ବରଗଡ଼ ଜିଲ୍ଲା ପାଇକମାଲ ଥାନା ଅଞ୍ଚଳ ଭୁଲିଆବନ୍ଧ ଛକ୍ ଆଗାଡ଼େ ଥିବାର ପୋଲ ପାଖେ, ରସମୁଡ଼ା ଛକ୍ ପାଖେ ଆର୍ ମଲଦା ପାହାଡ଼ି ଢାବା ପାଖେ ଏନ୍ତା ଭାବେ ତିନଟା ଜାଗାନୁ ଗଛ୍ ମାନକେ ଲାଗୁଛେ ମାଓ ପୋଷ୍ଟର। MOBD Mao ସଂଗଠନ ଇ ବ୍ୟାନର ଲଗେଇଥିବା ବ୍ୟାନରରେ ଲେଖା ହେଇଛେ। ବ୍ୟାନର ନେ ପାଇକମାଲ ପୋଲିସର ଯେନ୍ ମାନେ ଇନଫର୍ମର ଅଛନ୍, ସେମାନଙ୍କୁ ସତର୍କ କରାହେଇଛେ। ବ୍ୟାନରରେ 16 ଜଣ ପୁଲିସ ଇନଫର୍ମର ଅଛନ୍ କହିକରି ସେମାନଙ୍କୁ ତାଗିଦ କରବାର ସାଙ୍ଗେ ଲେଖା ହେଇଛେ, ତମେ ଯେତେ ଚାଲାକ ହେଲେ ବି ଆମର୍ ପାଖେ ସବୁ ଚାଲାଖି ଅଛେ ବୋଲି ବ୍ୟାନରରେ ଲେଖିଛନ୍। କିଛି ଦିନ ଆଗରୁ ଦୁଇଥର ପୁଲିସ ଆଡୁ କମ୍ବିଂ ଅପରେସନ କରୁଥିବାର ବେଲେ ମାଓବାଦୀ ଆର୍ ପୁଲିସ ମୁହାଁମୁହିଁ ହେବାର ସାଙ୍ଗେ ଗୁଲି ବିନିମୟ ବି ହେଇଥିଲା। ଇତାର ସାଙ୍ଗେ ଭିନ୍ ଭିନ୍ ମାଓ ସାମଗ୍ରୀ ଜବତ କରିଥିଲା ପୁଲିସ। କିନ୍ତୁ କେହେନି ମାଓବାଦୀ ଧରା ନାଇଁ ପଡ଼ି କିମ୍ବା ମୃତାହତ ନାଇଁ ହେଇ। ହେଲେ ଆଜ୍ ଫେର୍ ନିଜର ଉପସ୍ଥିତିକେ ଜାହିର କରି ପୁଲିସକେ ଖୁଲାଖୁଲି ଚ୍ୟାଲେଞ୍ଜ କରୁଛନ୍ ମାଓବାଦୀ। ଘଟଣା ଜାଗାକେ ପହଞ୍ଚି କରି ତିନଟା ଯାକର ବ୍ୟାନରକେ ଜବତ କରି ତନାଘନା ଜାରି ରଖିଛେ ପାଇକମାଲ ପୁଲିସ।